ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଫିର୍ ଗୁଟେ ନୂଆ ଭିଡ଼ିଓକେ ମୋର୍ ସ୍ୱାଗତ। ଏଇ ହଉଛେ ଧନୁଯାତ୍ରା 8 ନମ୍ବର ଦିନ, ଆର୍ ମୁଇଁ ଇଟା ପଲେଇ ଆଇଲି ଆମର୍ ଇ ଲାଇଟ୍ ଟ୍ୟୁଟୋରିଆଲ୍ ନିକେ। ଆର୍ ଧନୁଯାତ୍ରା ବେଲେ ବରଗଡ଼ର ଟ୍ରାଫିକ୍ ତ ଜାନିଥିବ। କି ଅଟକିଲା ପରେ ଇହାନି ମୋର୍ ହେଇଗଲା କଂସ ମାମୁ ସାଙ୍ଗେ ଭେଟ୍। ଆର୍ କଂସ ମାମୁର ପଇଆଡ଼ା ଇଟା ତାଙ୍କର ଚେଲା ଚାମୁଣ୍ଡା ମାନେ ସବୁ ଏଠି ଯାଉଥିଲେ। ଆର୍ ଇହାନି ଇଟା ମୋର୍ କୋଚିଂ ସରିଗଲା। ମୁଇଁ ଇହାନି ପଲେଇ ଯେନେ ଜୟ ହାଇସ୍କୁଲ ପଡ଼ିଆ ନିକେ। ଆର୍ ମୁଇଁ ଇହାନି ପଲେଇଲିନ ଯାତ୍ରା ଭିତରକେ, ଆର୍ ଭିତରକେ ଗଲା ଦେଖିନି ବହୁତ କିସମର ରେହେଟି ମାନେ ଆଇଛେ। ଆର୍ ମୁଇଁ ଇହାନି ସିଧା ପଲେଇଲି ଭାରତ ମସଲା ଷ୍ଟଲ୍ ନିକେ, ଆର୍ ଦୁଇ ବେଗ୍ ଘିନି ପକାଲିନ ଇଟା ଇହାନି। ଆର୍ ଇଟା ସୋନାଲିକା ଟ୍ରାକ୍ଟର ବେଲେ ଛୁଆମାନକୁ ଠକେଇ ଠୁକାକେ ନଚେଇ ନଉଥିଲେ ଇଟା। ଆର୍ ମୁଇଁ ଇହାନି ପଲେଇଲି ଟାଉନ୍ ଥାନା ନିକେ। ଟାଉନ୍ ଥାନା ଭିତରେ ପୁରା ଜେଡ୍ ସିକ୍ୟୁରିଟି ଭିତରେ ମୋର୍ ସାଇକେଲ କେ ରଖିଛେ। ମୁଇଁ ଇହାନି ପହଞ୍ଚି ଗଲିନ ଘରକେ। ଫିର୍ ମିଲମା ନେକ୍ସଟ ଭିଡ଼ିଓ ନୁ। ଜୟ ଜଗନ୍ନାଥ।